ତ ଆପଣମାନେ କମେଣ୍ଟ କରଲେ କି ବରଗଡ଼ ନିହାରିକା ନାନୀକରନୁ ପାଟ ଶାଢ଼ୀ କଲେକ୍ସନ୍ ଆନୁନ୍, ତ ମୁଇଁ ଆଉ ସମ୍ଭାଲି ନାଇଁ ପାରଲି, ସାଙ୍ଗେ ସାଙ୍ଗେ ପହଞ୍ଚି ଯାଇଛେ ବରଗଡ଼ ନିହାରିକା ନାନୀକର ଘରକେ। ଆର୍ ଦେଖୁନ୍, ନାନୀକର ସବୁ ସେଟଅପ୍ କରୁଛନ୍। ଆଜି ପାଟ କଲେକ୍ସନ୍ ବି ଦେଖମା, ଆଉ ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ୍ ବି ଦେଖମା। ତ ଦେଖୁନ୍, ନାନୀ ଘରେ ବାଛି ବାଛି ରଖିଛନ୍। ଆଜି ଆପଣମାନଙ୍କୁ ମାନେ ମିକ୍ସ ପାଟ ଦେଖା ହେବା, ଅରିଜିନାଲ ପାଟ ବି ଦେଖା ହେବା। ଏଥି ଫୁଲ୍ ଟିସୁ ବି ଅଛେ, ହାଫ୍ ଟିସୁ ବି ଅଛେ। ଆର୍ ଦେଖୁନ୍, ଇଟା ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ୍ ସବୁ ଇ ଗୁଟେ ଭିଡିଓରେ ଦେଖମା। ନାନୀ ଜୁହାର। ଜୁହାର, ଜୟ ମା ସମଲେଇ। ତ ନାନୀ, ଇଟା ସବୁଠାନୁ ପହେଲା କଲେକ୍ସନ୍ ହେ? ହଁ। ଆଚ୍ଛା, ତ ଆଜିର କଲେକ୍ସନ୍ କେତେରୁ କେତେ ଭିତରେ ଆସବା? ଆଜିରୁ 2000, 3000ରୁ ଆରମ୍ଭ କରିକି ଆମର 20-25 ହଜାର ତକ୍। ତ ଆପଣମାନେ ଭିଡିଓ ଅପଲୋଡ ହଉନ୍ ସାର୍ ସାଙ୍ଗେ ସାଙ୍ଗେ କଣ୍ଟାକ୍ଟ, ମେସେଜ କରି ନଉଛନ୍। ନାନୀ ବିଲକୁଲ ବି କଲ୍ ରିପ୍ଲାଏ ଦେବାର୍ ନାଇଁ କି ମେସେଜର ରିପ୍ଲାଏ କରବାର୍ ନାଇଁ। ଆପଣମାନେ ଟିକେ ନାନୀକୁ ବୁଝବାକେ ଚେଷ୍ଟା କରୁନ୍ ଆଉ ଟିକେ କୋଅପରେଟ୍ କରୁନ୍। ମାନେ ଗୁଟେ ମୁନୁଷ୍ ଏକା ସାଙ୍ଗେ ସମସ୍ତଙ୍କର କଲ୍ ମେସେଜ ମାନଙ୍କୁ ମାନେ ମ୍ୟାନେଜ କରି ନାଇଁ ପାରବା, ହେଟା ହିଁ ଅସୁବିଧା ହେ। ତ ଦେଖୁନ୍, ସବୁଠାନୁ ପହେଲା କଲେକ୍ସନ୍, ଇ ଶାଢ଼ୀର ଡିଜାଇନ ଆପଣମାନେ ଦେଖୁନ୍, ଧଡ଼ିନୁ ନେଇକରି ଫୁଲ୍ ବଡିର କାମ। ଇଟା ଡିପ୍ ଗ୍ରୀନ୍ ଆଉ ରେଡ୍ କଲର୍ କମ୍ବିନେସନରେ ଅଛେ। ଇଟା ଟେରାକୋଟା ଡିଜାଇନ ହେ ନି? ହଁ, ଟେରାକୋଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ହାଇଲାଇଟ୍ ୱାର୍କ ହେଇଛେ। ଇତାର କେତେ ରେଞ୍ଜ ରଖିଛନ୍ ନାନୀ? ଏଟା 3400। 3400 ଟଙ୍କା ରେଞ୍ଜ ରଖିଛନ୍। ଥାନ ଶାଢ଼ୀ ଏ, ବ୍ଲାଉଜ ପିସ୍ ବାଲା ତ? ହଁ, ବ୍ଲାଉଜ ପିସ୍। ଆଚ୍ଛା, ଆର୍ ଗୁଟେ ଥାନ କଲେକ୍ସନ୍ ଦେଖୁନ୍। ଆଜିର କଲେକ୍ସନ୍ ଥାନ ନୁ ଷ୍ଟାର୍ଟ ହେଇଛେ। ଆଉ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ବାଲା ହେ। ଇଟା ବ୍ଲାଉଜ ପିସ୍ ବାଲା ହେ। ହଁ। ଦେଖୁନ୍, କାମ କେନ୍ତା ହେଇଛେ, ପୁରାପୁରି ସିମ୍ପଲ୍ କଲେକ୍ସନ୍ ହେ। ଏଟା 2900 ଅଛି। ମାତ୍ର 2900 ରେଞ୍ଜ ରଖିଛନ୍। ହଁ, 2900ରେ ବ୍ଲାଉଜ। ବ୍ଲାଉଜ ପିସ୍ ଆସୁଛେ ନାଇଁ? ବଢ଼ିଆ। ତ ଆଜି ଗୁଟେ ଭିଡିଓରେ ଆପଣମାନଙ୍କୁ ଅରିଜିନାଲ ଟିସୁ ବି ଦେଖା ହେବା। ଦେଖୁନ୍, ଇ କଲେକ୍ସନଟା, ଇଟା ଦେଖୁନ୍, ଘର ଘର ଡିଜାଇନ ବାଗିର ହେଇଛେ, ଟେରାକୋଟା ଡିଜାଇନ ହେଇଛେ, ଆଉ ଗ୍ରେ ଆଉ ବ୍ଲୁ, ବ୍ଲୁ ତ ନୁହେଁ ଇଟା? ଏଟା ବାଇଗଣୀ। बैगनी कलर, पर्पल है ना? ମ୍ୟାଚିଂ ବାଲା ଆଞ୍ଚଲ। ଠିକ୍। ଆର୍ ବଡି ସାଇଡ୍ ଭଲସେ ଆପଣମାନେ ଦେଖୁନ୍। ଆର୍ ଇତାର କେତେ ପ୍ରାଇସ୍ ରଖିଛନ୍? ଏଟା 3300। 3300 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ଆର୍ ଆପଣମାନେ ଥାନ ଶାଢ଼ୀ ଲାଗି ବୋଲି ବହୁତ ଡିମାଣ୍ଡ କରୁଛନ୍, ତ ମୁଇଁ ନାନୀକର ଭିଡିଓ ଗୁଟେ ଅପଲୋଡ କରି ସାରିଛେ। ଯଦି ଆପଣମାନେ ନାଇଁ ଦେଖି, ତ ସେତାର ଲିଙ୍କ ମୁଇଁ ଡିସ୍କ୍ରିପସନ୍ ଦେଇଦେମି, ଆପଣମାନେ ଯାଇକିରି ଦେଖିପାରବେ। ଦେଖୁନ୍, ଇ କଲେକ୍ସନଟା ଆପଣମାନଙ୍କୁ ଥାନ ଶାଢ଼ୀରେ ମିଲନ ବାନ୍ଧ ୱାର୍କ ମିଲବା। ଦେଖୁନ୍, ଆର୍ ବଡି ସାଇଡ୍‌ର ପୁରା ଫୁଲ୍ ବଡିର ୱାର୍କ ଦେଖୁନ୍। ଇତାର କେତେ ରେଞ୍ଜ ରଖିଛନ୍? ଏଟା 3000 ଅଛି। 3000 ଟଙ୍କା ରେଞ୍ଜ ରଖା ହେଇଛେ। ଆର୍ ଯଦି ଆପଣମାନଙ୍କୁ ଫୁଲ୍ ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀ ଦରକାର, ଦେଖୁନ୍, ପୁରାପୁରି ଫୁଲ୍ ଅଛେ, ନୂଆ ନୂଆ ଷ୍ଟକ୍ ଆସିଛେ। ଆପଣମାନେ ନାନୀଙ୍କ ଘରକେ ଭିଜିଟ୍ କରୁନ୍। ଦେଖୁନ୍, ପେପର ଡିଜାଇନରେ ସପ୍ଟା ୱାର୍କ ହେଇଛେ, ସିଙ୍ଗଲ ସୂତା ଧଡ଼ି କଲେକ୍ସନ୍ ହେ। ଆର୍ ଆଞ୍ଚଲର ୱାର୍କ ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନ ସାଙ୍ଗେ ସ୍ୱସ୍ତିକ ଡିଜାଇନ ହେଇଛେ। ଇତାର କେତେ ପ୍ରାଇସ୍ ରଖିଛନ୍? ଏଟା ଅଛେ 3000 ଟଙ୍କା। 3000 ଟଙ୍କା ପ୍ରାଇସ୍ ରଖା ହେଇଛେ। ଆମେ ଏମିତି ହିଁ କମ୍ ଦାମରୁ ନେଇକିରି ମାନେ ମହଙ୍ଗା ସବୁ ଦେଖମା। ଏଟା ଗୋଟେ ଡିଜାଇନ ଆସୁଛେ। ଦେଖୁନ୍। 2000ରେ ଅଛି। ଇଟା ଗୋଟେ ବଢ଼ିଆ ଧଡ଼ି କାମ ହେଇଛେ, ଫୁଲ୍ ବଡି କାମ ଦେଖୁନ୍, ହାଫ୍ ହାଫ୍ ହିସାବେ ଆପଣଙ୍କୁ ମିଲୁଛେ। ଫେରା ଡିଜାଇନ ସାଙ୍ଗେ ସପ୍ଟା ଡିଜାଇନ ମିଲୁଛେ। ଟିକେ ରେଡ୍ ମେରୁନ୍ ମିକ୍ସ ଅଛେ, ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଆପଣଙ୍କୁ ଶାଢ଼ୀ ମିଲୁଛେ। ଦେଖୁନ୍, ପୁରା ଶାଢ଼ୀର ଡିଜାଇନ। ଇଟା କେତେ ପଡ଼ବା? ଏଟା 2000। ଏଟା ଗୋଟେ କଲର୍। ଇଟା 2000 ନାନୀ? 2000। 2000 ଟଙ୍କାରେ ଏତ୍କି ହେଭି ୱାର୍କ, ବହୁତ ବଢ଼ିଆ। ଏଟା ଗୋଟେ ନିଅ। ଇଟା ତାର କଲର୍ ଅଲଗା ନାଇଁ? ହଁ, ଏଟା ଗୋଟେ କଲର୍ ଅଲଗା। ଲେକିନ୍ ଡିଜାଇନ ଅଲଗା ଅଛେ। ଦେଖୁନ୍, ଇତାର ଧଡ଼ିର ୱାର୍କ ଦେଖୁନ୍, ଇତାର ଧଡ଼ିର ୱାର୍କ ଦେଖୁନ୍, ଡିଫରେନ୍ସ ଅଛେ, ବଟ୍ ପ୍ରାଇସ୍ ହେଇ ସମାନ ହେ, 2000 ଟଙ୍କା ପଡ଼ବା। ଆଉ ଦେଖମା ନୂଆ କଲେକ୍ସନ୍ ମାନେ। ଦେଖୁନ୍, ବଢ଼ିଆ ସୁନ୍ଦର କଲେକ୍ସନ୍ ଦେଖଉଛନ୍, ଲାଇଟ୍ କଲର୍ କମ୍ବିନେସନରେ। ଇତାର ଧଡ଼ି ୱାର୍କ ଦେଖୁନ୍, ଗୋଟେ ନୂଆ ଡିଜାଇନ ହେ, 3D କାମ ହେଇଛେ ନାଇଁ? ଆଚ୍ଛା, ଦେଖୁନ୍, ଆପଣମାନଙ୍କୁ ମାନେ ଫ୍ରେଣ୍ଡଲି ବଜେଟ୍‌ରେ ଇ ଶାଢ଼ୀ ଆପଣମାନଙ୍କୁ ମିଲିଯିବା। ଦେଖୁନ୍। 3600। ମାତ୍ର 3600 ଟଙ୍କା ପଡ଼ବା। ନେକ୍ସଟ ଆଉ ଗୋଟେ କଲେକ୍ସନ୍ ଦେଖୁନ୍। 3400। 3400 ଇତାର ପ୍ରାଇସ୍ ରଖା ହେଇଛେ। ଦେଖୁନ୍, ଇଟା ବ୍ଲାଉଜ ପିସ୍ ହେ, ତାର ଆଞ୍ଚଲ ସାଇଡ୍ ଆପଣମାନେ ଦେଖୁନ୍, 3400। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ୍ ଦେଖୁନ୍, ରେଡ୍ ମେରୁନ୍, ଦୁଇଟା କଲର୍ ମିକ୍ସ ହେଇଛେ ଇଥି। ଦେଖୁନ୍, ଆର୍ ଇତାର ଧଡ଼ି କାମ ଦେଖୁନ୍, ଇଟା ବ୍ଲାକ୍ କଲର୍ ଅଛେ, ଇଟା ଫୁଲ୍ ଧଡ଼ି। Coffee, deep coffee. ଇଟା ଡିପ୍ କଫି ହେ? ଡିପ୍ କଫି ହେ। ଇଟା ଡିପ୍ କଫି ହେ ନା? ବାକି ଇଟା ବି ତ ଡିପ୍ କଫି ହେ? ହଁ, କଫି। ଆଚ୍ଛା, ଆଚ୍ଛା, ଡିପ୍ କଫି ହେ। ଇତାର କେତେ ରେଞ୍ଜ? 3500। 3500। ଆର୍ ଇଟା ଯେନ୍ 3D work ବାଲା ଦେଖୁଛନ୍? ଇଟା କେତେ ରେଞ୍ଜ ରଖିଛନ୍? ତାର ରେଞ୍ଜ ଅଛି 4100। 4100 ଟଙ୍କା ରେଞ୍ଜ ରଖା ହେଇଛେ। ଦେଖୁନ୍, ନାନୀଙ୍କର ଇଟା ହୋଲସେଲ୍ ପ୍ରାଇସ୍ ହେ, ରିଟେଲର ପ୍ରାଇସ୍ ନୁହେଁ। ଇଥି ବ୍ଲାଉଜ୍ ପିସ୍ ଅଛେ ନାଇଁ? ଆପଣମାନେ ଚାହିଁଲେ ନାନୀଙ୍କର ସାଙ୍ଗେ ପର୍ସନାଲ୍ କଣ୍ଟାକ୍ଟ କରିକିରି ନିଜର ବିଜନେସ୍ ଲାଗି ବି ନେଇ ପାରବେ। ଦେଖୁନ୍ ଇ କଲେକ୍ସନ୍। ଆର୍ ଇତାର ବଡି ସାଇଡ୍ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ଛୋଟ ଛୋଟ କାମ ହେଇଛେ ଆରୁ ହାଇଲାଇଟ୍ ୱାର୍କ ହେଇଛେ। ଆପଣମାନେ ଦେଖୁନ୍ ପୁରା ଭଲସେ ଶାଢ଼ୀକେ। ଏଟା ବି 4100। 4100 ଇତାର ପ୍ରାଇସ୍ ରଖାହେଇଛେ ନାଇଁ? ଏଥିରେ ବି ବ୍ଲାଉଜ୍ ପିସ୍ ଆସବା। ବ୍ଲାଉଜ୍ ପିସ୍ ଆଏବା। ଆର୍ ଗୁଟେ ବଢ଼ିଆ କଲେକ୍ସନ୍ ଦେଖୁନ୍। ଆଚ୍ଛା, ଇତାର କଲର୍ ଦେଖୁନ୍, ଗ୍ରୀନ୍ ଆଉ ଇଟା କେନ୍ କଲର୍ କହେମା? କଫି କଲର୍ ନାଇଁ? ଦେଖୁନ୍। 3800। ଲାଇଟ୍ କଫି କଲର୍ ହେ, 3800 ଟଙ୍କା ଇତାର ରେଞ୍ଜ ଅଛେ। ରେଡ୍‌ରେ ମେହେନ୍ଦି। ରେଡ୍‌ରେ ମେହେନ୍ଦି। ଦେଖୁନ୍, ଆପଣମାନେ କମେଣ୍ଟ କେତେଟା କରିଛନ୍ କି କଲର୍ ବାବଦରେ ବତଉନ୍, ତ ମୁଇଁ ଯେତ୍କି ଜାନୁଛେ ମୁଇଁ ସେତ୍କି ବତାମି। 3800। 3800। ଠିକ୍, 3800। ଆଉ ଦେଖୁନ୍, ପୁରା ବଡ଼୍ ଶାଢ଼ୀ କଲେକ୍ସନ୍ ହେ। ଆଉ ଇତାର ଦାମ ଆମେ ଜାନମା, ପହେଲା କାମ ଆପଣମାନେ ଦେଖୁନ୍। ଏ 5500। ରେଡ୍, କଫି, ଆଉ ସେଟା ଗୁଟେ କାଏଁ କଲର୍ କି ଜାନେ, ଜାନବାଟା କହେବାଟା ବଡ଼ା ମୁସ୍କିଲ ହେ। ଦେଖୁନ୍, ପୁରା ଭଲସେ ଡିଜାଇନ୍, ବଡ଼୍ ଶାଢ଼ୀର କଲେକ୍ସନ୍ ହେ। ହଁ, ଇଟା କେତେ ରେଞ୍ଜ ରଖିଛନ୍? 5.5। ମାତ୍ର 5500ରେ ସିଲ୍କ ଧଡ଼ି କଲେକ୍ସନ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ୍, ଦୁଇ ଫୁଲିଆ ଧଡ଼ି ବାନ୍ଧ କଲେକ୍ସନ୍। କାମ ଦେଖୁନ୍ ଆପଣମାନେ ଭଲସେ, ଆଞ୍ଚଲ ସାଇଡ୍ ଦେଖୁନ୍। ଏଟା ବି 5.5। ଦେଖୁନ୍ ବଡି ସାଇଡ୍, 5500 ଇତାର ରେଞ୍ଜ ରଖା ହେଇଛେ। ଦେଖୁନ୍, ବଢ଼ିଆ ମେହେନ୍ଦି ଆଉ ରେଡ୍ କଲର୍ କମ୍ବିନେସନ୍‌ରେ ଆପଣଙ୍କୁ ଇ ଶାଢ଼ୀ ମିଲବା। ହଁ, ଭଲସେ ଦେଖାମା ଡିଟେଲରେ। ପହେଲା ଆଞ୍ଚଲର କାମ ଦେଖିଲେ, ବଡି ସାଇଡ୍ ଆପଣମାନେ ଦେଖୁନ୍, ଉପରୁ ତଲ୍ ତକ୍ ଆପଣମାନେ ଭଲସେ ଦେଖୁନ୍। ଇଟା କେତେ କହୁଛନ୍? 4800। 4800। ଦେଖୁନ୍। ସବୁ ଲାଇଟ୍ କଲର୍। ଆର୍ ଗୁଟେ କଲେକ୍ସନ୍। ଇହାଦେ ଲାଇଟ୍ କଲର୍ ବେଶୀ ମାଗୁଛନ୍ କେଁ? ହଁ। ଆଚ୍ଛା, ଦେଖୁନ୍, ବଢ଼ିଆ ଲାଗୁଛେ କଲେକ୍ସନ୍ ବି, ପୁରା ସିମ୍ପଲ୍ କାମ ହେ। କେତେ? 5500। 5.5। ଦେଖୁନ୍, କାମ ଦେଖୁନ୍, ମାତ୍ର 5500 ଟଙ୍କା ରେଞ୍ଜ ରଖା ହେଇଛେ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ୍, ଇଟା ବି, ଇଟା ସୂତା ଧଡ଼ି ଆନି ଇଟା? ହଁ, ସୂତା ଧଡ଼ି। କଲର୍ ବାଲା ସୂତା ଧଡ଼ି ହେ। ଠିକ୍, ଦେଖୁନ୍ କାମ। ତ ଆଜି ବଢ଼ିଆ ବଢ଼ିଆ କଲେକ୍ସନ୍ ଇଥର ନାନୀ ଘରେ ଆନିଛନ୍। ଆଉ ଆପଣମାନେ ଚାହିଁଲେ ସାବିତ୍ରୀ ଲାଗି ବି ବ୍ୟବହାର କରିପାରବେ, ରଜ ଲାଗି ବି ବ୍ୟବହାର କରିପାରବେ। ଏଟା 4000 ଟଙ୍କା ଅଛି। ଇ ଯେନ୍ ଦେଖାଲେ, ହଁ, ଏଟା 4000? ଖାଲି 4000। ଖାଲି 4000। ଆର୍ ଦେଖୁନ୍, ଶୀତଳ ଷଷ୍ଠୀ ପରେ ବିହା ଲଗନ ମାନେ ଲାଗ୍ବା, ତ ଆପଣମାନେ ବିହାଘରିଆ ସମ୍ବଲପୁରୀ ଶାଢ଼ୀ ବି ଇନୁ ଘିନିକି ନେଇ ପାରବେ। ଦେଖୁନ୍, ରେଡ୍ ରାମା ଗ୍ରୀନ୍ କମ୍ବିନେସନ୍‌ରେ ଶାଢ଼ୀ ଦେଖଉଛନ୍। ବହୁତ ହେଭି ଟ୍ରେଣ୍ଡରେ ଚାଲିଛେ ଇହାଦେ ରାମା ଗ୍ରୀନ୍। 5.5 ଅଛି। 5500ରେ ରାମା ଗ୍ରୀନ୍ କଲେକ୍ସନ୍। ଦେଖୁନ୍, ପୁରାପୁରି ନୂଆ କଲେକ୍ସନ୍। ଇଟା ଡାର୍କ କଫିରେ ଅଛେ। ଦେଖୁନ୍, କାମ କେନ୍ତା ହେଇଛେ, ପୁରାପୁରି ଦିହି ସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ଦେଖୁନ୍, ପୁରା ଶାଢ଼ୀର ଲୁକ୍ କେନ୍ତା ଆସୁଛେ, ପୁରାପୁରି ଲେଟେଷ୍ଟ କଲେକ୍ସନ୍ ହେ। 4000 ଟଙ୍କା। ମାତ୍ର 4000 ନାନୀ ଘରେ ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ଏଟା ଗୋଟେ ନୂଆ କଲେକ୍ସନ୍। ସେ ମିଟୁ କଲର୍ ଲେଖେନ୍ ଲାଗୁଛେ, ଦେଖୁନ୍। ମିଟୁ କଲର୍‌ରେ ଗୋଲାପ ଫୁଲ ଡିଜାଇନ୍। ଆଚ୍ଛା, ମିଟୁ କଲର୍‌ରେ ଗୋଲାପ ଫୁଲ ଡିଜାଇନ୍। ଦେଖୁନ୍, କେତେ ସୁନ୍ଦର ଏଟା ସେ ପର୍ବତ ବାଗି ଡିଜାଇନ୍ ହେଇଛେ, ବଢ଼ିଆ ଲାଗୁଛେ। ବହୁତ ସୁନ୍ଦର କପଡ଼ା, ବହୁତ ଫାଇନ୍। ବଢ଼ିଆ, ପୁରା ଫାଇନ୍ ସୂତା କଲେକ୍ସନ୍ ହେ ନି? ବହୁତ ଫାଇନ୍। ପୁରା ଫାଇନ୍ କଲେକ୍ସନ୍ ହେ। ଇଟା କେତେ ପିସ୍ ଅଛେ? ଏଟା ଦୁଇ ପିସ୍ ଅଛି। ମାତ୍ର ଦୁଇ ପିସ୍ ହେ, ସାଙ୍ଗେ ସାଙ୍ଗେ ଦୁଇଟା ଅର୍ଡ଼ର କରୁନ୍, ପାଇଯିବେ। 4000 ଟଙ୍କା। 4000 ଟଙ୍କା ରେଞ୍ଜ ରଖା ହେଇଛେ। ନେକ୍ସଟ ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍ ନାନୀ ଇଥର ଜହ ଆନିଛନ୍। ଲାଇଟ୍ କଲର୍ ବେଶୀ ମାଗୁଛନ୍ ନାଇଁ? ଆଚ୍ଛା, କଲର୍ ବାଲା ଫୁଲ୍ ଧଡ଼ି, କଲର୍ ବାଲା ସୂତା ଫୁଲ୍ ଧଡ଼ି ହେ। ଦେଖୁନ୍। 5300। 5300। ଆଞ୍ଚଲ କାମ ଆର୍ ବ୍ଲାଉଜ୍ ପିସ୍ ଦେଖଲେ, ଦେଖୁନ୍, ଦିହି ସାରା ଆପଣଙ୍କୁ ଏନ୍ତେ ହିଁ ୱାର୍କ ମିଲବା। 5300 ଇତାର ପ୍ରାଇସ୍ ନାନୀ ଘରେ କ୍ଲିୟର କରଲେ। ଦେଖୁନ୍, ଆର୍ ଗୁଟେ ଭେରାଇଟି, ଇତାର କାମ ଦେଖୁନ୍, ଇଟା ବି ଫୁଲ୍ ଧଡ଼ି କଲେକ୍ସନ୍ ହେ, ସୂତା ଧଡ଼ି କଲେକ୍ସନ୍ ହେ। ଦିହି ସାରା କାମ ଦେଖି ପାରୁଛନ୍। ଦେଖୁନ୍, ଆଞ୍ଚଲର କାମ, ଆପଣଙ୍କୁ ଆଞ୍ଚଲ ଥି ଖାଲି ଶଙ୍ଖ ଡିଜାଇନ୍ ମିଲବା, ଆର୍ ବଡି ଥି ବି ଆପଣଙ୍କୁ ଶଙ୍ଖ ଡିଜାଇନ୍ ମିଲୁଛେ। ଦେଖୁନ୍ ଭଲସେ, ଇଟା କେତେ କହିଲେ କି? 5.5। 5500। ଆର୍ ଦେଖୁନ୍, ବହୁତ ବଢ଼ିଆ ଗୁଟେ କଲେକ୍ସନ୍‌ଟେ ଦେଖଉଛନ୍, ଗୁଟେ ୟୁନିକ୍ ପ୍ୟାଟର୍ନ ଇଥି ହେଇଛେ, ଲେଟେଷ୍ଟ କଲେକ୍ସନ୍ ହେ। ଆପଣମାନେ ପାଇବାକେ ଚାହୁଁଛନ୍ ତ ସାଙ୍ଗେ ସାଙ୍ଗେ ନାନୀଙ୍କର ସାଙ୍ଗେ ଡିଲ୍ କରୁନ୍। ନାନୀଙ୍କର କଣ୍ଟାକ୍ଟ ନମ୍ବର ମୁଇଁ ଡିସପ୍ଲେ ଦେଇ ଦେଇଛେ। 5200। 5200 ଇତାର ରେଞ୍ଜ ରଖା ହେଇଛେ। ଦେଖୁନ୍, ଇଟା ବଡ଼ ଶାଢ଼ୀ ଡିଜାଇନ୍ ଇଥି ହେଇଛେ। ଆର୍ ଦେଖୁନ୍, ସିଲ୍କ ଧଡ଼ି ହେଇଛେ। ଦେଖୁନ୍, ଆରେ ବାହ, ଆଞ୍ଚଲ ଥି ଖାଲି ଚକ୍ର ଡିଜାଇନ। ଦେଖୁନ୍ କେନ୍ତା କାମ ହେଇଛେ, ପୁରା ଭଲସେ ଆପଣମାନେ ଦେଖୁନ୍। ରୁଦ୍ରାକ୍ଷ ଧଡ଼ି, ଫୁଲ୍ ଧଡ଼ି। ଇଟା କେତେ କହୁଛନ୍? 5200। 5200 ଟଙ୍କା କହୁଛନ୍ ନାନୀ ଘରେ। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, ଆରେ ବାବା ରେ ବାବା, ଡିଜାଇନ ଦେଖୁନ୍ କେତେ ସାରା ହେଇଛେ। ତ କାମକେ ଦେଖଲା ପରେ ତ ଏନ୍ତା ଲାଗୁଛେ ଟିକେ କଷ୍ଟଲି ପଡ଼ିପାରେ, ବାକି ମୁଇଁ ତ ନାଇଁ ଜାନି, ନାନୀ ଘରେ ଆମକୁ କ୍ଲିୟର କରବେ। ଆପଣମାନେ ଭଲସେ ଦେଖୁନ୍, ଯଦି ଭଲ୍ ଲାଗୁଛେ ତ ନାନୀକୁ ସାଙ୍ଗେ ସାଙ୍ଗେ ଅର୍ଡର ଦେବେ। 6100। 6100 ଇତାର ରେଞ୍ଜ ରଖିଛନ୍। ଲାଇଟ୍ କଲର୍ ସୁନ୍ଦର ଗୁଲାପ ଫୁଲ ଡିଜାଇନ ଅଛେ ଇନୁ। ହଁ। ଆଉ ଏଇଟା ସପ୍ଟା ଡିଜାଇନ, ତଲେ ବି ଅଛି, ଉପରେ ବି। ଆଚ୍ଛା, ଆଚ୍ଛା, ତଲେ ସପ୍ଟା ଆର୍ ଉପରେ ବି ସପ୍ଟା ନାଇଁ? ଠିକ୍। ଦେଖୁନ୍, ପୁରାପୁରି ୟୁନିକ୍ କଲେକ୍ସନ୍ ଦେଖୁନ୍, ଆପଣମାନେ ପୁରାପୁରି କମ୍ ଦାମରେ ଇଟା ପାଇଯିବେ। ଡବଲ ଧଡ଼ିରେ ଅଛି ଏଇଟା। ଡବଲ ଧଡ଼ିରେ ଅଛେ। ଦେଖୁନ୍, ବହୁତ କମ୍ ଦାମରେ ଆପଣଙ୍କୁ ମିଲିଯିବା। ଆପଣମାନେ ଭଲସେ ଦେଖୁନ୍ ଲାଷ୍ଟ ତକ୍ ଇ ଶାଢ଼ୀକେ, ଇତାର ଦାମ ଜାନି ପାରବେ। 5300। 5300 ଟଙ୍କା ଆପଣମାନଙ୍କୁ ପଡ଼ିଯିବା। ଦେଖୁନ୍, ମହଙ୍ଗା ଶାଢ଼ୀ ଲେଖେ ପୁରାପୁରି ଲାଗୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ମେହେନ୍ଦି colour, red colour, white colour, black colour ଆଉ ନେଭି କଲର୍, ବହୁତ କଲର୍ ଥି ଶାଢ଼ୀ ହେଇଛେ। ଦେଖୁନ୍, ଆଞ୍ଚଲ ଦେଖିଲେ, ବଡି ସାଇଡ୍ ଦେଖୁନ୍, ପୁରାପୁରି ସଠିକ୍ ଦାମ ବତାବେ। ଏଇଟା 9000 ଟଙ୍କା। 9000 ଟଙ୍କା ତାର ପ୍ରାଇସ୍ ନାନୀ ଘରେ ରଖିଛନ୍। ତ ସାଙ୍ଗେ ସାଙ୍ଗେ ଘିନବାକେ ଚାହୁଁଛନ୍ ତ ଆଉ ଦେରି ନାଇଁ କରୁନ୍, ନାନୀଙ୍କର କଣ୍ଟାକ୍ଟ ନମ୍ବର ମୁଇଁ ଡିସପ୍ଲେ ଥି ଶୋ କରିଦେଇଛେଁ, ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍। ଉତ୍କଳ ଲକ୍ଷ୍ମୀ। ଦେଖୁନ୍, 8000। ଉତ୍କଳ ଲକ୍ଷ୍ମୀ, ଇଟା ସେ ଝୁଟି ଡିଜାଇନ ବାଲା ହେ। ନାନୀଙ୍କନେ ଏନିମଲ୍ ଡିଜାଇନ ବାଲା ବି ଅଛେ, ଆପଣମାନଙ୍କୁ ଯଦି ଏନିମଲ୍ ବାଲା ଦରକାର ତ ସେଟା ବି ଆପଣମାନେ ପରଚେସ୍ କରିପାରବେ। ଇଟା କେତେ କହୁଛନ୍? ଏଇଟା 8000 ଟଙ୍କା। 8000 ଟଙ୍କା ପଡ଼ବା। ଦେଖୁନ୍, ଇଟା ସେ ରେଡ୍ ଧଡ଼ି ବାଲା ହେ, ରେଡ୍ ଆଞ୍ଚଲ ବାଲା ହେବା। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍ କଲେକ୍ସନ୍ ହେ। ଦେଖୁନ୍, ପାଟ ଧଡ଼ି ବାଲା କଲେକ୍ସନ୍ ହେ। ଆର୍ ସେ ତାର୍ ବାନ୍ଧ ମଧ୍ୟେ କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍, ଲତା ଆର୍ ଫୁଲ୍ ଦିହି ସାରା କାମ ଦେଖୁନ୍, 3D work ହେଇଛେ। ଆପଣମାନଙ୍କୁ ଭଲସେ ଦେଖାମି ଇ ଶାଢ଼ୀ। ଯଦି ଭଲ୍ ଲାଗ୍ବା ତ ଦେରି ନାଇଁ କରବେ, ଆଉ ଅର୍ଡର କରିନେବେ। ଇଟା କେତେ କହୁଛନ୍? 5400। 5400 ଟଙ୍କା ପଡ଼ବା। ଦେଖମା ଆର୍ ଗୁଟେ କଲେକ୍ସନ୍। ନାନୀ, ଇଟାକେ କାଏଁ କଲର୍ ବୋଲସନ୍ କି? ଏଟା ପିଙ୍କରେ ବ୍ଲୁ ଧଡ଼ି। ପିଙ୍କରେ ବ୍ଲୁ ଧଡ଼ି, ଇଟା ଲହରୀ ସପ୍ଟା। ଦେଖୁନ୍, ପର୍ବତୀ ସପ୍ଟା କହେଲେ ବି ଚଲେ। ଦେଖୁନ୍, ଆଞ୍ଚଲର ମୟୂରୀ କାମ। ଦେଖୁନ୍, ଇତାର ବଡି ସାଇଡ୍ ଆପଣମାନଙ୍କୁ ଏନ୍ତା ସେ ବକ୍ସ ଭିତରେ ଟେରାକୋଟା ଡିଜାଇନ ମିଲୁଛେ। ଇତାର କେତେ ପ୍ରାଇସ୍ ରଖିଛନ୍? ଏଟା ଅଛି 9500। 9500। ଆର୍ ଗୁଟେ ଦେଖୁନ୍, ହେନ୍ତି କଲର୍ କମ୍ବିନେସନ୍‌ର ସମ୍ବଲପୁରୀ ଶାଢ଼ୀ। ଆଉ ଇଟା ମାଛ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ, ଆଉ ଛଅ ଧଡ଼ିରେ ଅଛେ। ଦେଖୁନ୍, ଧଡ଼ି ସପ୍ଟା ଆପଣମାନଙ୍କୁ ଇଥି କାମ ମିଲୁଛେ। 8800। 8800 ନାଇଁ? ଦେଖୁନ୍, ପୁରା ଆଖି ଛପି ଯାଉଛେ, ଡିଜାଇନ ଏନ୍ତା ହିସାବେ ହେଇଛେ। ଦେଖୁନ୍, ଆର୍ ଗୁଟେ ଡବଲ୍ ଧଡ଼ି କଲେକ୍ସନ୍, ଛଅ ଧଡ଼ି ଥି ଅଛେ, ପାଟ ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ, ଡାର୍କ କଫି ୱିଥ୍ ରାମା ଗ୍ରୀନ୍ କଲର୍ କମ୍ବିନେସନ୍‌ରେ ଆପଣଙ୍କୁ ଶାଢ଼ୀ ମିଲୁଛେ। 9500। 9500 ଇତାର ପ୍ରାଇସ୍ ନାନୀ ଘରେ ରଖିଛନ୍। ନେକ୍ସଟ ଦେଖୁନ୍, ରେଡ୍ ଗ୍ରୀନ୍ କମ୍ବିନେସନ୍‌ରେ ଶାଢ଼ୀଟେ ହେଇଛେ। ଡବଲ୍ ଧଡ଼ିରେ। ଡବଲ୍ ଧଡ଼ିରେ ନାଇଁ, ନର୍ତ୍ତକୀ ମଡେଲ୍, ଟେରାକୋଟା ମଡେଲ୍, ହାତୀ ମଡେଲ୍ କଲେକ୍ସନ୍ ଦେଖୁନ୍। ପୁରାପୁରି ସବୁ ଡିଜାଇନ୍ ଇଥି ଥୁଇ ନେଇଛନ୍, ମହଙ୍ଗା ମହଙ୍ଗା ଡିଜାଇନ୍ ମାନେ ଇଥି ହେଇଛେ। ଇଟା କେତେ ତକ୍ ପଡ଼ବା? 6200। ମାତ୍ର ମାତ୍ର 6200 ଟଙ୍କା କଲେକ୍ସନ୍ ଦେଖୁନ୍। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇହାଦେ ତ 3D work collection ବହୁତ ଡିମାଣ୍ଡ ହଉଛେ। ରେଡ୍ ଆଉ ଡାର୍କ କଫିରେ ଇ ଶାଢ଼ୀ ହେଇଛେ, ଆପଣମାନେ ଦେଖୁନ୍ ଫୁଲ୍ ସ୍କ୍ରିନ୍‌ରେ ଶାଢ଼ୀ ଲୁକ୍। ଆଞ୍ଚଲ କାମ ଦେଖିଲେ ବାନ୍ଧ ମଧ୍ୟେ ଚକ୍ର ଡିଜାଇନ୍। ଇଟା କେତେ କହୁଛନ୍? 5800। ମାତ୍ର ମାତ୍ର 5800। ଇତାର ଧଡ଼ିଟା କାଣା ଏ? ସୂତା ଧଡ଼ି ଏ, ସୂତା ଧଡ଼ି ଏ। ଦେଖୁନ୍, ସୂତା ଧଡ଼ି, ମାଛ ଧଡ଼ି ସାଙ୍ଗେ ଧଡ଼ି ସପ୍ଟା କାମ ମିଲୁଛେ। ଆର୍ ଦେଖୁନ୍ କାମ, ଆଉ କାମର କ୍ୱାଲିଟି ମୁଇଁ ଆପଣମାନଙ୍କୁ ଟିକେ ପାଖୁ ଦେଖାମି, ଜାସୁସ କ୍ୟାମେରା ଲଗେଇକିରି। ଆଞ୍ଚଲ କାମ ଦେଖିଲେ, ବଡି ସାଇଡ୍ ଆପଣମାନେ ଦେଖୁନ୍, ତ ଆପଣମାନେ ଶାଢ଼ୀର କ୍ୱାଲିଟି ଜାନିପାରବେ। ଦେଖୁନ୍, ଇ ବୁନେଇରୁ ଆପଣମାନେ ଜାନିପାରବେ, ଇ ଲାଇନିଂରୁ ଆପଣମାନେ ଜାନିପାରବେ, ଇ କଲର୍‌ରୁ ଆପଣମାନେ ଜାନିପାରବେ, ଇ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଇଟା କେତେ କହୁଛନ୍? 6600। 6600 ଟଙ୍କା। ତ ଇହାଦେ ଆମେ ଦେଖମା ମିକ୍ସ ପାଟ କଲେକ୍ସନ୍। ଦେଖୁନ୍, ଇ କଲେକ୍ସନ୍ କାଁ ହେଲା ମାନେ ଏତ୍କି ଚିନ୍ତା କଲା ପରେ ଇ ଶାଢ଼ୀ ଦେଖାଲ? ଏଇଟା ନାଇଁ, ଏଇଟା ଦେଖୁଥିଲି କେତେ ଧାଡ଼ି ଅଛି ସବୁ। ଆଚ୍ଛା, ଆଚ୍ଛା। ଦେଖୁନ୍, ମୁଇଁ ଟିକେ ଗନି ନଉଛେଁ, ଆପଣଙ୍କୁ ଦେଖେଇ ଦଉଛେଁ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ସାତ କୁଠି ସପ୍ଟା ନାଇଁ? ହଁ। ଦେଖୁନ୍, ତ ଇଟା ଅଛେ ଦୁଇ ଫୁଲିଆ ଧଡ଼ି ବାନ୍ଧ ମଧ୍ୟେ ଇଟା ଗୁଟେ ଲାଇନିଂ ୱାର୍କ ହେଇଛେ। ବଢ଼ିଆ, ବଢ଼ିଆ। ଦେଖୁନ୍, ଆର୍ ଆପଣମାନଙ୍କୁ ବମକେଇ ଆଞ୍ଚଲ ମିଲୁଛେ। ଦେଖୁନ୍, ଇଟା ବମକେଇ ଆଞ୍ଚଲ ନୁହେଁ? ବାନ୍ଧ ଆଞ୍ଚଲ। ଆଚ୍ଛା, ବାନ୍ଧ ଆଞ୍ଚଲ ନାଇଁ? ମାଛ ଫୁଲ ପଡ଼ିଛେ। ଆଚ୍ଛା, ଆଚ୍ଛା। ଇଟା ଷ୍ଟ୍ରିପ୍ ୱାର୍କ ହେଇଛେ ନାଇଁ? ଠିକ୍, ବାନ୍ଧ ୱାର୍କ ହେଇଛେ ଆଞ୍ଚଲର। ଆର୍ ଦେଖୁନ୍, ଫୁଲ୍ ବଡି କାମ। ଇଟା ଫୁଲ୍ ବଡି ୱାର୍କ କଲେକ୍ସନ୍ ହେ, ବଟ୍ ଇଟା ମିକ୍ସ ହେ, ଅରିଜିନାଲ୍ ନୁହେଁ। 6600। 6600 ଟଙ୍କା। ଆଉ ଗୁଟେ କଲେକ୍ସନ୍ ଦେଖୁନ୍। ଏଟା ମିକ୍ସରେ ଦାଣ୍ଡିଆ ଡିଜାଇନ। ମିକ୍ସରେ ଦାଣ୍ଡିଆ ଡିଜାଇନ। ଆଗ କଡ଼ା କଲେକ୍ସନ୍ ଆନି ଏଥର ଆନିଛନ୍ ନାଇଁ? ଦେଖୁନ୍, ଇଟା ଦାଣ୍ଡିଆ ଡାନ୍ସ ହଉଛେ ନାଇଁ? ହଁ। ବଢ଼ିଆ, ବଢ଼ିଆ। ଦେଖୁନ୍, ଆଞ୍ଚଲର ଫୁଲ୍ ବାନ୍ଧ ୱାର୍କ ଦେଖୁନ୍, ବଡି ସାଇଡ୍‌ର ଫୁଲ୍ ୱାର୍କ ଆପଣମାନେ ଦେଖୁନ୍। ଦିହି ସାଇଡ୍ ଆପଣଙ୍କୁ ଏନ୍ତି ହିଁ ୱାର୍କ ମିଲବା। 9000। 9000 ଟଙ୍କା ନାନୀ ଘରେ ରେଞ୍ଜ ରଖିଛନ୍। ଇତାର ଧଡ଼ି କାମ ଆପଣମାନେ ଦେଖିନଉନ୍। ନେକ୍ସଟ ଦେଖୁନ୍, ଗ୍ରୀନ୍ ଆଉ ମେରୁନ୍ କଲର୍‌ରେ ଅଛେ। ଦେଖୁନ୍, ପୁରାପୁରି ରେଡ୍ ମେରୁନ୍ ଅଛେ, ମସ୍ତ ଲାଗ୍ବା। ଆଚ୍ଛା, ଆଚ୍ଛା, ଇଟା ରେଡ୍ କି ମେରୁନ୍ ହେ? ଇଟା ରେଡ୍ ନାଇଁସେ କି ମେରୁନ୍ ନାଇଁସେ, ରେଡ୍ ମେରୁନ୍ କହମା। ଆଚ୍ଛା, ଦୁଇଟା ମିକ୍ସ ଟାଇପ୍‌ର ଅଛେ ନାଇଁ କି? ଦେଖୁନ୍, ପୁରା ରେଡ୍‌କେ ନାଇଁ ଯିବାର କି ପୁରା ମେରୁନ୍‌କେ ନାଇଁ ଯିବାର। ଇତାର ଧଡ଼ି କାମ ଦେଖୁନ୍, ଧଡ଼ି ଦେଖଲେ ତ ପୁରା ସେ ଟିସୁ ଧଡ଼ି ଲେଖାଏଁ ଲାଗୁଛେ। ଇଟା କେତେ କହୁଛନ୍? ଇଟା 8800। 8800 ଟଙ୍କା ରେଞ୍ଜ ରଖା ହେଇଛେ। ଦେଖୁନ୍, ଆର୍ ଗୁଟେ ସପ୍ଟା କଲେକ୍ସନ୍, ମିକ୍ସ ପାଟ କଲେକ୍ସନ୍ ହେ। ଧଡ଼ି କାମକେ ଦେଖଲେ ତ ଟିସୁ ଧଡ଼ି ଲେଖେ ଲାଗୁଛେ, ବାକି ଇଟା ଟିସୁ ଧଡ଼ି ନୁହେଁ ସେ। ଦେଖୁନ୍, କେତେ? 7600। 7600। ଧଡ଼ି କାମ ଦେଖୁନ୍, ସବ୍ ରୁଦ୍ରାକ୍ଷ ଧଡ଼ି ବାଲା ହେ। ଆଉ ଦେଖୁନ୍, ଏଟା 45 କୋଠି। 45 କୋଠିର ମାନେ ତାର ମାନେ କାମ ଅଛେ ଯେ କ୍ଲାସିକ୍ କଲର୍ ଦେଖୁନ୍, ବ୍ଲୁ କଲର୍ ଆପଣଙ୍କୁ ସପ୍ଟା କାମରେ ମିଲୁଛେ। ଆର୍ ଦେଖୁନ୍, ବହୁତ ବଢ଼ିଆ କମ୍ବିନେସନ୍ ହେଇଛେ। 7600। 7600। ନାନୀ, ଇଟା ତ ମୋର୍ ଲାଗି ପୁରାପୁରି ନୂଆ କଲର୍ ହେ। ଇ କଲର୍ ବାବଦରେ ମୁଇଁ କିଛି ନାଇଁ ଜାନି, ଟିକେ ବତାବେ ତ ଇଟା କାଁ କଲର୍ ହେ? ଇଟା ରାନୀ କଲର୍ ବି କହୁଛନ୍, ୱାଇନ୍ କଲର୍ ବି କହୁଛନ୍। ରାନୀ କଲର୍ ଆଉ ୱାଇନ୍ କଲର୍। ଇଏ ବୁଆ ଗୋ, ୱାଇନ୍ କଲର୍। ଆଚ୍ଛା, ଯଦି ଆମର୍ ଓଡ଼ିଆ କଥା ଭାଷା ଥି କହେମି ବେଲେ ଟିକେ ଏନେ ଭଲ୍ ହେବା କି ନାଇଁ, ମୁଇଁ ନାଇଁ କହେ। ଦେଖମା ଇତାର ଆଞ୍ଚଲ୍ ସାଇଡ୍‌ଟା ଦେଖୁନ୍, ପୁରା ଫୁଲ୍ ବାନ୍ଧ କାମ ହେଇଛେ ଦେଖୁନ୍, ଦେଖିପାରଲେ। ବଡି ସାଇଡ୍ ଆର୍ ହେ ଆପଣମାନେ ଦେଖିଦଉନ୍। ଇତାର ସଠିକ୍ ଦାମ ବତାବେ? 7.5। 7.5। 7500 ଇତାର ରେଞ୍ଜ ରଖା ହେଇଛେ। ନେକ୍ସଟ ଆର୍ ଗୁଟେ କଲେକ୍ସନ୍ ଦେଖୁନ୍। ଏଟା ବଢ଼ିଆ ସୁନ୍ଦର କଲେକ୍ସନ୍। ନାନୀ, ଇଟା ଅରିଜିନାଲ୍ ପାଟ ହେ କେଁ? ନାଇଁ, ନାଇଁ, ମିକ୍ସ ହେ। ମିକ୍ସ ପାଟ ହେ ନି? ଦେଖୁନ୍, ଦେଖବାକେ ଯେନ୍ ହିସାବେ ଡେଜଲିଂ ହଉଛେ, ଅରିଜିନାଲ୍ ପାଟ ଆପଣମାନେ ବଲବେ। ବାକି ନାନୀ ଘରେ କାହାରି ସାଙ୍ଗେ ହେନ୍ତା ନାଇଁ କରନ୍। ମିକ୍ସ ଦେଖେଇକିରି ଅରିଜିନାଲ୍ ଦେଇଦେବେ, ଏନ୍ତା ତ ଏତେ ଲଗ୍ ନାଇଁ କରି କି ନାନୀ ଘରେ କେବେ କରନ୍ ବି ନାଇଁ। 7500। 7500 ଇତା ରେଞ୍ଜ ରଖା ହେଇଛେ। ଦେଖୁନ୍, ଆର୍ ଗୁଟେ ଭେରାଇଟି। କାମ ଦେଖୁନ୍, ଇତାର କାମର ସଫେଇ ଆପଣମାନେ ଦେଖୁନ୍, ସେଥି ଆପଣମାନେ ଜାନିପାରବେ ଇତାର କ୍ୱାଲିଟି କେନ୍ତା ଅଛେ। ଦେଖମା ଆଞ୍ଚଲ୍ ସାଇଡ୍ ଦେଖୁନ୍, ଫୁଲ୍ ବାନ୍ଧ କଲେକ୍ସନ୍ ହେ। ଆର୍ ଇତାର ବଡି ସାଇଡ୍ ଆପଣମାନେ ଭଲସେ ଦେଖବେ, ଡିଟେଲ୍ ହିସାବେ ଭଲ୍ ଲାଗୁଛେ ତ ଫଟୋ ରଖବେ। ଇଟା କେତେ କହୁଛନ୍? 10,000 ଇତାର ରେଞ୍ଜ ରଖା ହେଇଛେ। ଫୁଲ୍ ହେଭି କଲେକ୍ସନ୍ ହେ। ନେକ୍ସଟ ଆର୍ ଗୁଟେ କଲେକ୍ସନ୍ ଦେଖୁନ୍। ଆରେ ୱାହ, ମିକ୍ସ ପାଟ ହେ, ବାକି ଦେଖବାକେ ପୁରାପୁରି ଅରିଜିନାଲ୍ ପାଟ ଲେଖେନ୍ ଲାଗୁଛେ। ବହୁତ ଛୋଟ ଛୋଟ ଟ୍ରେଡିସନାଲି ୱାର୍କ ହେଇଛେ। ଜାନମା ଇତାର ପ୍ରାଇସ୍ ପହଲା? 8800। ମାନେ ଇତାର ଆଞ୍ଚଲଟା ଟିକେ ଭଲସେ ଦେଖେଇଦେବେ ତ, ଭଲସେ ଦେଖି ନାଇଁ ହେଲା। ଆଞ୍ଚଲ ସାଇଡ୍‌ଟା ଦେଖିଦେମା କେନ୍ତା ବାନ୍ଧ କାମ ହେଇଛେ। ଦେଖୁନ୍। ମୟୂର ବାନ୍ଧ କାମ ହେଇଛେ ନାଇଁ? ବଢ଼ିଆ, ବଢ଼ିଆ, ବଢ଼ିଆ କଲେକ୍ସନ୍ ହେଇଛେ। ନାନୀ ଘରେ ଦାମ ବତେଇ ନେଲେ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ତ ଆହୁରି ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ସି କଲେକ୍ସନ୍ ବାହାନିଲା ଲେଖେ ଇନେ ନେନ, ସବୁ ବଢ଼ିଆ ଲାଗୁଛେ, ଫୁଲ୍ ଗର୍ଜିୟସ୍ ଲାଗୁଛେ। ଦେଖୁନ୍, ଇଟା ସଠିକ୍ ଦାମ ବତାବେ? ଏଟା 8700। 8700 ଟଙ୍କା ଇତା ରେଞ୍ଜ ରଖା ହେଇଛେ। ଦେଖୁନ୍, ଇଟା ସେ ଚକୋଲେଟ୍ କଲର୍ ଆଉ ଗ୍ରୀନ୍ କଲର୍‌ରେ ଅଛେ। ଦେଖୁନ୍, ଇତାର ଆଞ୍ଚଲର ବାନ୍ଧ କାମ ଦେଖିଦେମା। ଦେଖୁନ୍, ମୟୂରୀ ୱାର୍କ ହେଇଛେ, ଶଙ୍ଖ ୱାର୍କ ହେଇଛେ, ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍। ଇଟା କେତେ ତକ୍ ପଲେଇ ଆଏବା? ଏଟା 7.5। 7500 ପଡ଼ିଯାଉଛେ। ତ ଆପଣମାନେ ପୁରା ଦାମ ଦେଖି ଦେଖି ଶାଢ଼ୀ ବାଛି ବାଛି ଘିନୁନ୍। ଘରେ ଥାଇକରି, ନାନୀଙ୍କର ଘରକେ ବି ଆଇବାର ଦରକାର ନାଇଁନ। ଆପଣମାନେ ଘରେ ଥାଇକରି ଯଦି ମଗାବେ ତ। କାଁ ବୋଇଲେ? ଏଟା ମେରୁନରେ ମେହେନ୍ଦି କଲର୍। ମେରୁନରେ ମେହେନ୍ଦି ନାଇଁ? ତ ଆପଣମାନେ ଯଦି ଅନଲାଇନ୍ ମଗାବେ ତ 3ରୁ 4 ଦିନ ଭିତରେ ଆପଣଙ୍କର ଘରକେ ପହଞ୍ଚି ଯିବା। ଦେଖୁନ୍, ବ୍ଲୁ ଆଉ ମେରୁନ୍ କଲର୍ କମ୍ବିନେସନ୍‌ରେ ଦେଖୁନ୍ ଶାଢ଼ୀ, ବହୁତ ବଢ଼ିଆ କାମ ହେଇଛେ। ଆପଣମାନେ ଦେଖୁନ୍, ସବୁ କାମ ସଫା ସଫା ହେଇଛେ। ଆପଣମାନେ ଫୁଲ୍ ସ୍କ୍ରିନ୍‌ରେ ଶାଢ଼ୀ ଡିଜାଇନ୍ ଦେଖିକିରି ଜାନି ପାରୁଥିବେ। ପାଖୁ ଫେର୍ ବି ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଆପଣମାନେ ଡିଟେଲ୍ ହିସାବେ ଦେଖିପାରବେ, ଜାନିପାରବେ। ଏଟା 8600। 8600 ଟଙ୍କା ରେଞ୍ଜ ରଖିଛନ୍। ନେକ୍ସଟ ଆର୍ ଗୁଟେ କଲେକ୍ସନ୍ ଦେଖୁନ୍। ଇଟା ବ୍ଲାକ୍ ଅଛେ ନି କେଁ? ବ୍ଲାକ୍ ମେରୁନ୍‌ରେ ଅଛେ। ବ୍ଲାକ୍‌ରେ ଗୋଲ୍ଡେନ୍ କାମ। ଆର୍ ଦେଖୁନ୍, ଇଟା ଯେତ୍କି ୱାର୍କ ହେଇଛେ, ଆପଣମାନଙ୍କୁ ଗୋଲ୍ଡେନ୍ ର ସେ ହାଇଲାଇଟ୍ ୱାର୍କ ମିଲୁଛେ ଏଥି। ସବୁ ଡିଜାଇନ୍ ଆପଣମାନେ କ୍ଲିୟର ଦେଖି ପାରୁଛନ୍, ଜାନି ପାରୁଛନ୍। ଇଟା କେତେ କହୁଛନ୍? ଏଟା ଅଛି 9500। 9500। ଇଟା ବି ରୁଦ୍ରାକ୍ଷ ଧଡ଼ି ବାଲା ହେ। ସୁନ୍ଦର ଡିଜାଇନ୍ ହେଇଛେ ଏଟା। ବଢ଼ିଆ। ଦେଖୁନ୍, ପୁରା ଏନ୍ତା କଲେକ୍ସନ୍ ବହୁତ ରେୟାରଲି ମିଲସି। ତ ଆପଣମାନଙ୍କୁ ଭଲ୍ ଲାଗୁଛେ ତ ସାଙ୍ଗେ ସାଙ୍ଗେ ନାନୀକୁ ଅର୍ଡ଼ର କରବେ। ଦେଖୁନ୍ ଇ କଲେକ୍ସନ୍, ଇଟା ବି ଫୁଲ୍ ବାନ୍ଧ ୱାର୍କ ହେଇଛେ ଆଞ୍ଚଲର। ଦେଖୁନ୍ ବଡି ସାଇଡ୍। ଇଟା କେତେ କହୁଛନ୍? 8600। 8600 ଟଙ୍କା ଇତାର ରେଞ୍ଜ ଅଛେ। ତ ଇହାଦେ ଆମେ ଦେଖମା ଅରିଜିନାଲ୍ ପାଟ, ହାଫ୍ ଟିସୁ, ଫୁଲ୍ ଟିସୁ, ସବୁ କଲେକ୍ସନ୍ ଦେଖମା। ଦେଖୁନ୍, ୟେଲୋ କଲର୍ ସମ୍ବଲପୁରୀ ଶାଢ଼ୀ ଆପଣମାନେ ମାଙ୍ଗ କରୁଥିଲେ ବହୁତେ। ସମ୍ବଲପୁରୀ ନାଇଁ, ପାଟ। ଇଟା ସମ୍ବଲପୁରୀ ପାଟ ହେ। ହଁ, ଯାହା ବି ହଉ, ୟେଲୋ କଲର୍ ତ ହେ। ଦେଖୁନ୍, ଇଟା ରାନୀ କଲର୍ ଆଞ୍ଚଲ ହେ, ନାଇଁ? ରାନୀ। ରାନୀ କଲର୍ ଆଞ୍ଚଲ ହେ, ରାନୀ କଲର୍ ଧଡ଼ି ହେ, ଆର୍ ୟେଲୋ କଲର୍‌ରେ ଆପଣଙ୍କୁ ବଡି ୱାର୍କ ମିଲୁଛେ। ଆର୍ 10,300। 10,300। ଇଟା ଅରିଜିନାଲ୍ ପାଟ ହେ, ନାଇଁ? ଅରିଜିନାଲ୍ ପାଟ। ମିନି ବୁଟି ୱାର୍କ ହେଇଛେ, ବଢ଼ିଆ। ତାର ସାଙ୍ଗେ ଫେରା ଡିଜାଇନ୍ ବି ହେଇଛେ। 10,300। ମାନେ ଆମର ମିକ୍ସରେ ବି ଆସୁଛେ। ଆଚ୍ଛା, ଆର୍ ଇଟା ରାମା ଗ୍ରୀନ୍, ରାମା ଗ୍ରୀନ୍‌ରେ ଅରିଜିନାଲ୍ ପାଟ। ହଁ, ରାମା ଗ୍ରୀନ୍‌ରେ। ବଢ଼ିଆ, ବଢ଼ିଆ। ଦେଖୁନ୍, ବଢ଼ିଆ କଲେକ୍ସନ୍‌ଟେ ଦେଖାଲେ ନାନୀ ଘରେ। ଇତାର ଦାମଟା ଆମକୁ ଭଲସେ ବତାବେ। 11,800। 11,800। ଦେଖୁନ୍, କାମ କେନ୍ତା ହେଇଛେ, ରାମା ଗ୍ରୀନ୍‌ରେ ଅରିଜିନାଲ୍ ପାଟ, 11,800 ଟଙ୍କା ରେଞ୍ଜ ରଖା ହେଇଛେ। ଦେଖୁନ୍, ରାମା ଗ୍ରୀନ୍‌ର କଲର୍ ଭେରିଏଣ୍ଟ ଆପଣମାନେ ଦେଖୁନ୍, ଟିକେ ଡିଫରେଣ୍ଟ ଅଛେ। ଆର୍ ଦେଖୁନ୍, ପ୍ଲେନ୍ ଧଡ଼ିରେ ଆପଣମାନଙ୍କୁ ମିଲୁଛେ, ଧଡ଼ି ସପ୍ଟା ମିଲୁଛେ, ଦିହିସାରା ଆପଣମାନଙ୍କୁ ମିନି ବୁଟି ୱାର୍କ ମିଲୁଛେ। ଏବ୍ ତକ୍ ନାନୀ ଘରେ ଯେତ୍କି ବି ପାଟ ଶାଢ଼ୀ କଲେକ୍ସନ୍ ଦେଖୁଛନ୍, ସେ ଭିତରୁ ଇଟା ପୁରାପୁରି ନୂଆ କଲେକ୍ସନ୍ ହେ। ଦେଖୁନ୍, ପୁରା ନୂଆ କଲେକ୍ସନ୍, ଲେଟେଷ୍ଟ ହେ। ଆଜ୍ ପହେଲା ଦେଖୁଛନ୍ ଏନ୍ତା କଲେକ୍ସନ୍, ଲାଇନିଂ ୱାର୍କ ଆଞ୍ଚଲରେ, ବ୍ଲାଉଜ ପିସ୍‌ରେ। ବ୍ଲାଉଜ ପିସ୍‌ରେ ଲାଇନିଂ। ବଢ଼ିଆ, ବଢ଼ିଆ। ଇଟା କେତେ ତକ୍ କହୁଛନ୍? ଏଟା ଆସବା ଆମର 13,000। 13,000 ଟଙ୍କା। କଲର୍ ମାନେ ବି ତାର ରେଞ୍ଜ ରଖା ହେଇଛେ। ତାର କଲର୍ ମାନେ ଅଛେ? ହ୍ୱାଇଟ୍ କଲର୍ ଅଛି। ଆଚ୍ଛା, ହ୍ୱାଇଟ୍ କଲର୍ ଅଛେ। ଏଟା ରାନୀ କଲର୍। ଏଟା ରାନୀ କଲର୍ ଅଛେ। ତିନଟା କଲର୍ ଆଭେଲେବଲ୍ ଅଛେ, ନାଇଁ? ଠିକ୍। ନେକ୍ସଟ ଭେରାଇଟି ଆମେ ଦେଖମା। ତ ଦେଖୁନ୍। ପ୍ଲେନ୍ ପାଟର ଏଟା ଗ୍ରୀନ୍ ଧଡ଼ି ଅଛି। ପ୍ଲେନ୍ ପାଟରେ ଗ୍ରୀନ୍ ଧଡ଼ି। ଏଟା ଯେନ୍ତା ଦେଖୁନ୍। ଧଡ଼ି ଦେଖା ହେଇଥିଲା, ଏଟା ଗ୍ରୀନ୍ ଧଡ଼ିରେ ଅଛି। ଏ 10,300। 300। ଆଚ୍ଛା। ଏଥିରେ ୟେଲୋରେ ଆମର ବ୍ଲୁ ଧଡ଼ି ବି ଅଛି। ବ୍ଲୁ ଧଡ଼ି ବି ଅଛି, ନାଇଁ? ଆର୍ ଏଟା କାଏଁ ଲାଇଟ୍ ସ୍କାଏ କଲର୍‌ରେ, ଏଟା ଗୋଟେ କାଏଁ କଲର୍? ମୁଇଁ ନା ନାଇଁ ନି। ଏଟା କପର ସଲଫେଟ୍। କପର ସଲଫେଟ୍ ନାଇଁ କି? ଆଚ୍ଛା, ଠିକ୍ ହେ। କପର ସଲଫେଟ୍। ଆଚ୍ଛା, ଆଚ୍ଛା। ମାନେ କପର ସଲଫେଟ୍‌ରେ ତାର ଧଡ଼ି ୱାର୍କ ହେଇଛେ, ନାଇଁ? ହଁ। ଆଞ୍ଚଲଟା ବି କପର ସଲଫେଟ୍। ହଁ, ଏଟା କପର ସଲଫେଟ୍ କଲର୍, ଏଟା ଲାଇଟ୍ କଲର୍‌ଟା। ଟିକେ ଲାଇଟ୍ କଲର୍ ଟିକେ ୱାର୍କ ହେଇଛେ। ଦେଖୁନ୍, ଏଟା ବି ଅରିଜିନାଲ୍ ପାଟ ଏ, ଆଞ୍ଚଲର ବାନ୍ଧ କାମ ଦେଖିଲେ, ଇଥି କାଣା ୱାର୍କ ହେଇଛେ? ପ୍ଲେନ୍ ରହୁଛେ, ନାଇଁ? ପ୍ଲେନ୍। ଆଚ୍ଛା, ଠିକ୍, ଠିକ୍, ଠିକ୍। ତ ଦିହି ସାରା ଆପଣମାନେ ଦେଖିଦଉନ୍, ସାଙ୍ଗେ ସାଙ୍ଗେ ଅର୍ଡ଼ର କରୁନ୍। ଇନ୍ତା କଲେକ୍ସନ୍ ସବୁବେଲେ ନାଇଁ ମିଲେ ଆଉ ସବୁଠାନେ ନାଇଁ ମିଲେ। ଏଟା କଲର୍ ମାନେ ଅଛି। ନାନୀ, ଦାମ ବତାବେ? 16,500 ଅଛି। 16,500। ହେତାର କଲର୍ ଦେଖୁନ୍, ହେଇ 16,500 ପଡ଼ବା। ଆର୍ ଗୁଟେ ଇ କଲର୍ ଦେଖୁନ୍, ତିନଟା କଲର୍ ଅଛେ, 16,500 ପଡ଼ୁଛେ। ନେକ୍ସଟ ଦେଖୁନ୍, ବଢ଼ିଆ ଗୁଟେ ସପ୍ଟା ୱାର୍କ ହେଇଛେ କଲେକ୍ସନ୍। ଆପଣମାନେ ଦେଖୁନ୍, ଧଡ଼ି କାମ ଆପଣମାନେ ଦେଖିଦଉନ୍, ସବୁ କିଛି କ୍ଲିୟର ହଉନ୍। ଡିଜାଇନ୍ ବାବଦରେ କିଛି ବି ଆପଣଙ୍କର ଡାଉଟ୍ ନାଇଁ ରହିବାର କଥା, ପ୍ରାଇସ୍ ବାବଦରେ ଆପଣଙ୍କର କିଛି ଡାଉଟ୍ ନାଇଁ ରହିବାର କଥା। ସବୁ କିଛି କନଫର୍ମ ହେଲା ପରେ ଶାଢ଼ୀ ଆପଣମାନେ ପରଚେସ୍ କରୁନ୍। ଇତାର ଆଞ୍ଚଲ କାମ ଦେଖିଲେ, ବଡି ସାଇଡ୍ ବି ଦେଖେଇ ଦଉଛେଁ, ଦେଖୁନ୍, ବଢ଼ିଆ ଲାଗଲା। ମାଛରେ ମିଲନ ସପ୍ଟା ଅଛି। ଆରେ ବାହ, ଦେଖୁନ୍, ମାଛରେ ମିଲନ ଡିଜାଇନ୍ ହେଇଛେ, ଦେଖୁନ୍, ମିଲନ ସପ୍ଟା। ଷ୍ଟାର ମିଲନ ବି ଅଛି। ଇଟା କେତେ କହୁଛନ୍? ଏଟା ଅଛି 21,300। 21,300। ନାନୀ, କାଇଁଥି ଲାଗି ଏତ୍କି, ଇ ଶାଢ଼ୀ ଏତ୍କି ଦାମ? ମିଲନ ସପ୍ଟା ଲାଗି। ପୁରା ମିଲନ ଲାଗି, ନାଇଁ? ଆଚ୍ଛା, ଆଚ୍ଛା। ମିଲନ ସାଙ୍ଗେ ଫେର୍ ପେପର ଅଛି। ପେପର ଅଛି, ବଢ଼ିଆ। ତ ଆମେ ଦେଖମା ଆଉ କିଛି ନୂଆ କଲେକ୍ସନ୍। ଏଟା ଦାଣ୍ଡିଆ ଡିଜାଇନ। ଆଚ୍ଛା, ଦାଣ୍ଡିଆ ଡିଜାଇନର ଦେଖୁନ୍, ଇଟା ଅରିଜିନାଲ୍ ପାଟ। ଇତାର ଆଗରୁ ନାନୀ ଘରେ ଦେଖାଲେ ମିକ୍ସ ପାଟ, ରାନୀ କଲର୍ ଆଞ୍ଚଲ ଏ। ଦେଖୁନ୍, ବାନ୍ଧ କାମ କେନ୍ତା ହେଇଛେ, ଆର୍ ଧଡ଼ି କାମ ଦେଖୁନ୍। ଠିକ୍, ଆମେ ବଡି ସାଇଡ୍ ଆର୍ ଘାଏ ଦେଖିନେମା। ତ ଏନ୍ତା ଏନ୍ତା କଲେକ୍ସନ୍ ପାଇବାକେ ଚାହୁଁଛନ୍, ସାଙ୍ଗେ ସାଙ୍ଗେ ନାନୀଙ୍କର ନମ୍ବରରେ କଣ୍ଟାକ୍ଟ କରୁନ୍। କେତେ? 19,100। 19,100 ଟଙ୍କା ଇତାର ରେଞ୍ଜ ଅଛେ। ଦେଖୁନ୍, ପିଙ୍କ ବ୍ଲୁ କଲର୍ କମ୍ବିନେସନରେ ଶାଢ଼ୀ ଆପଣମାନଙ୍କୁ, ଦିହି ସାରା ସେଟା ଗୁଟେ କାଁ ସେବତୀ ଫୁଲ୍ ହେ କି ସୂର୍ଯ୍ୟମୁଖୀ ଫୁଲ୍ ହେ? ଆପଣମାନେ ଦେଖୁନ୍। କାଏଁ ଫୁଲ୍ ନାନୀ? ସୂର୍ଯ୍ୟମୁଖୀ। ସୂର୍ଯ୍ୟମୁଖୀ ଫୁଲ୍ ହେ ନି? ହଁ। ୱାଓ, ଦେଖୁନ୍ କେତେ ସୁନ୍ଦର କଲେକ୍ସନ୍। ଏତଲ ନାନୀ ଘରେ ଏନ୍ତା କଲେକ୍ସନ୍ କେବେ ଦେଖି ନି ଥିଲେ, ଆଇଜ୍ ଏନ୍ତା କଲେକ୍ସନ୍ ଦେଖଉଛନ୍। ଇଟା କେତେ ପଡ଼ବା? ଇଟା ଅଛି 16,300। 16,300 ଟଙ୍କା ପଡ଼ିଯିବା। ତ ଠିକ୍ ଅଛି ନାନୀ ତ? ହଁ। 16,300। ଠିକ୍। ନେକ୍ସଟ କଲେକ୍ସନ୍ ଫଟାଫଟ ଦେଖାବେ। ଦେଖୁନ୍, ତ ଆଉ ବେଶୀ କଲେକ୍ସନ୍ ନାଇନ। ଆପଣମାନେ ଇ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍। ନାନୀଙ୍କର ନୂଆ ନୂଆ ସମ୍ବଲପୁରୀ ଶାଢ଼ୀ ଅପଡେଟ୍ ଆପଣମାନେ ସବୁଠାନୁ ପହେଲା ପାଇପାରବେ। ଦେଖୁନ୍ ଶାଢ଼ୀର କାରିଗରୀ। 15,800 ଇତାର ରେଞ୍ଜ ରଖା ହେଇଛେ। ଦେଖୁନ୍, ଏ ନାନୀ, ଇଟା ପିଚ୍ କଲର୍ କି ବେବି ପିଙ୍କ ଏ? ପିଚ୍ ବି ବଲମା। ପିଚ୍ ବି କହିପାରମା ନାଇଁ? ଆଚ୍ଛା, ଦେଖୁନ୍, ଆପଣଙ୍କୁ ନର୍ତ୍ତକୀ ଡିଜାଇନରେ ମିଲୁଛେ। ତ ଦେଖୁନ୍, ଭଲସେ ଦେଖେଇଦେମି ଇତାର କାମ କେନ୍ତା ହେଇଛେ ଯେ। ଦେଖୁନ୍, ପୁରା ଭଲସେ, ଭଲ୍ ଲାଗୁଛେ ତ ଫଟୋ ଆପଣମାନେ ନେବେ। ନେକ୍ସଟ ଦେଖୁନ୍, ରାନୀ କଲର୍ ଆଉ ଡାର୍କ କଫିରେ ପଲେଇ ଆଏଲା। ଧଡ଼ି କାମ ଦେଖୁନ୍ କେନ୍ତା ହେଇଛେ। କାଁ ବୋଇଲା ନି? Elephant border. Elephant border ନି? ବଢ଼ିଆ, ବଢ଼ିଆ, ଏଲିଫେଣ୍ଟ ବର୍ଡର କଲେକ୍ସନ୍ ହେ। ପୁରା ଶାଢ଼ୀ ଡିଜାଇନ ଆପଣମାନେ ଫୁଲ୍ ସ୍କ୍ରିନରେ ଦେଖୁନ୍। ଦେଖୁନ୍, ବାନ୍ଧ କାମ କେନ୍ତା ହେଇଛେ। ଇଟା କେତେ କହୁଛନ୍? ଏଟା 16,000। 16,000 ପଡୁଛେ। ଦେଖୁନ୍, ଆଉ ବି ବହୁତଟେ କଲେକ୍ସନ୍ ଅଛେ। ଇ ସବୁ ବାଛିକିରି ଅଲଗେ ରଖା ହେଇଛେ, ଆମେ ଇ ଭିଡ଼ିଓରେ ଦେଖମା। ସୁନ୍ଦର ଡିଜାଇନ ଅଛି। ସୁନ୍ଦର ଡିଜାଇନ। ପିଚ୍ କଲର୍ ନାଇଁ? 16,500। 16,500। ପୁରାପୁରି ନୂଆ କଲେକ୍ସନ୍ ଦେଖୁନ୍, ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ହେଲୁଆ ନାଇଁ ହଉନ୍, ନାଇଁ ହେଲେ ଫେର୍ ଆପଣଙ୍କୁ ଆଉ ମିଲବାର ଚାନ୍ସ କମ୍ ହେଇଯିବା। 16,500। ଦେଖୁନ୍, ଆର୍ ଗୁଟେ କଲର୍, ଇଟା ତ 16,500। 16,500। ୱାଓ, ଟ୍ରିପଲ୍, କାଁ ରୁଦ୍ରାକ୍ଷ ଫୁଲ୍ ନାଇଁ କେଁ? ହଁ। ଠିକ୍, ଠିକ୍, ଠିକ୍। ଡବଲ ଧଡ଼ିରେ। ଡବଲ ଧଡ଼ିରେ ଅଛି। ସେଥି ବାନ୍ଧ କାମ ହେଇଛେ। ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡିର ବାନ୍ଧ କାମ ଆପଣମାନେ ଦେଖୁନ୍। ଏଟା ବି 16,500। 16,500। ଚକ୍ର ଚକ୍ର ବାକି ଡିଜାଇନ ହେଇଛେ, ସେଟା କାଁ ବୋଲସନ୍ ଯେ ଟେରାକୋଟା ଡିଜାଇନ। 16,500 କହେଲେ। ଇଟା ଶୁଆ ଶାଢ଼ୀ ଡିଜାଇନ ଦେଖୁନ୍, ପାରା ଡିଜାଇନ କଲେକ୍ସନ୍, ବଢ଼ିଆ ଲାଗୁଛେ। ଡାଲେ ଡାଲେ ଇଟା ସବୁ ବସିଛନ୍। ଦେଖୁନ୍, ପୁରା ନୂଆ କଲେକ୍ସନ୍, ମୁଇଁ ତ ପହେଲା ଦେଖୁଛେଁ, ଆପଣମାନେ ଆଗରୁ ଦେଖିଛନ୍ ବେଲେ କମେଣ୍ଟ କରବେ। 15,300। 15,300। ଇଟା ବି ଧଡ଼ି କାମ କେନ୍ତା ହେଇଛେ, ଆର୍ ଦେଖୁନ୍, ଠିକ୍। ଦେଖୁନ୍, ଇଟା ସେ କାଁ ବୋଲସନ୍, ପିସ୍ତା ବାଦାମ, ପିସ୍ତା ବାଦାମ ଆଉ ଗ୍ରୀନ୍ କଲର୍‌ରେ ଅଛେ। ଆର୍ ଡିଜାଇନ ସବୁ କିଛି ଦେଖାମି ଆପଣଙ୍କୁ, ଡିଜାଇନ ଭଲସେ ଦେଖାମି। ଦେଖୁନ୍, ଇଥି କାଣା ଡିଜାଇନ ହେଇଛେ, ଇଟା ହାତୀ, ଆର୍ ଇଟା ଓଟ, ସିଂହ ଆଉ ମାକଡ଼ ଡିଜାଇନ, ବଢ଼ିଆ। ଇଟା କେତେ କହୁଛନ୍? 16,300। 16,300। ଠିକ୍ ଅଛି ଦାମ ତ? 16,300। ଠିକ୍। ଦେଖୁନ୍, ଅରେଞ୍ଜ, ଇଟା ବ୍ଲାକ୍ ହେ ନା? ବ୍ଲାକ୍। ଆଚ୍ଛା, ଅରେଞ୍ଜ ବ୍ଲାକ୍‌ରେ ଇ ପାଟ ଅଛେ, ଅରିଜିନାଲ୍ ପାଟ ଏ। ଦେଖୁନ୍, ଆପଣମାନେ ମିକ୍ସ ନାଇଁ ଭାବବେ। ଆଉ ଦେଖୁନ୍, ଲୁକ୍ କେନ୍ତା ଆସୁଛେ। ଇଟା କାଏଁ କାମ ହେଇଛେ? ଇଟା ନର୍ତ୍ତକୀ। ନର୍ତ୍ତକୀ। ଆଚ୍ଛା, ନର୍ତ୍ତକୀ ନାଇଁ କି? ବଡି ସାଇଡ୍ ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ। ଆର୍ 14,800। ଠିକ୍, 14,800 ଇତାର ଦାମ ବତାଲେ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ରାମା ଗ୍ରୀନ୍ ବ୍ଲୁ କଲର୍ ଏଟା ହାଫ୍ ଟିସୁଟା। ରେ ମିଲୁଛେ ନାଇଁ? ଇଟା ହାଫ୍ ଟିସୁ ଏ। ଦେଖୁନ୍, ଇଟା ହାଫ୍ ଟିସୁ କଲେକ୍ସନ୍, ଧଡ଼ି ସାଇନିଂ ଆପଣମାନେ ଦେଖିପାରୁଛନ୍। ବଡି ସାରା ଆପଣଙ୍କୁ ଖାଲି ଅରିଜିନାଲ୍ ପାଟ ୱାର୍କ ମିଲବା, ଆର୍ ଦିହିଟା ଆପଣଙ୍କୁ ଟିସୁରେ ମିଲବା। ଆଞ୍ଚଲଟା। ଆଞ୍ଚଲଟା, ସରି, ଆଞ୍ଚଲଟା ଟିସୁରେ ମିଲବା। ଆର୍ ଇ ଧଡ଼ିଟା ଟିସୁରେ ରହେବା ନାଇଁ? ହଁ। ଇଟା ବାବୁ, ଇଟା ସିଂହ ନା ହାତୀ ନା ବେଛୁଅନ୍, କାଣା ଇଟା? କିଏ ଜାନେ କାଣା ଏ? ମିକ୍ସ ଡିଜାଇନ। ମିକ୍ସ ଡିଜାଇନ ଏ। ଆଚ୍ଛା, ଏଲିୟନ ବାଗି ଲାଗୁଛେ। 19,100, ପୁରାପୁରି ନୂଆ କଲେକ୍ସନ୍ ଏ। ଦେଖୁନ୍, ଇ କଲେକ୍ସନ୍। ବାଗୋ, କଲର୍ ମାନଙ୍କର ନାଁ ସୋର୍ ରଖଲା ବେଲକେ ବଡ଼ା ମୁସ୍କିଲ ହେଇଯାଉଛେ ମୋର୍। ପିଙ୍କ ବ୍ଲୁର ଅଛେ। କେତେ ବୋଲଛନ୍ ଇଟା? 18,000। ଦେଖୁନ୍, ଇଟା ବି ହାଫ୍ ଟିସୁ ଏ, ଫୁଲ୍ ଟିସୁ ନୁହେଁ କି ଅରିଜିନାଲ୍ ପାଟ ନୁହେଁ, ହାଫ୍ ଟିସୁ ଏ ଇଟା। ଦାମ ଆପଣମାନେ ଜାନଲେ। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଧଡ଼ି ସବଟା ୱାର୍କ ମିଲବା ଆପଣଙ୍କୁ, ଆଉ ଏନିମଲ୍ ଡିଜାଇନ ମିଲବା। ଦେଖୁନ୍, କେନ୍ତା କାମ ହେଇଛେ। ଇତାର ବି ଡିଜାଇନ ଭଲସେ ଦେଖେଇଦେବେ, ଆଉ ଦାମ ଆମକୁ କ୍ଲିୟର କରିଦେବେ। ଏଟା ଅଛେ 18,800। 18,800। ଦେଖୁନ୍, ପୁରା ଲୁକ୍ କେନ୍ତା ଆସୁଛେ। ହାଫ୍ ଟିସୁ ଏ ନାଇଁ? ହାଫ୍ ଟିସୁ। ହାଫ୍ ଟିସୁ ଏ। ଦେଖୁନ୍, ପୁରା ଭଲସେ। ଏଟା 17,500। ଦେଖୁନ୍, 17,500ର ଆର୍ ଗୁଟେ ହାଫ୍ ଟିସୁ କଲେକ୍ସନ୍ ଦେଖୁନ୍, ବହୁତ ବଢ଼ିଆ କଲର୍ ମ୍ୟାଚିଂ ହେଇଛେ, ଡିଜାଇନ୍ ବି ବଢ଼ିଆ ଲାଗୁଛେ, ପିସ୍ତା ବାଦାମ ସାଙ୍ଗେ କଲର୍ ସାଙ୍ଗେ ରେଡ୍ କଲର୍। ତ ଇହାଦେ ଫୁଲ୍ ଟ୍ରେଣ୍ଡରେ ଇଟା ଆସୁଛେ ଟିକେ ଟିକେ କରି। ଦେଖୁନ୍, ଇଟା ଦୋଳ ବି ଡିଜାଇନ୍ ନାଇଁ? ହଁ, ଏଟା ବର୍ଡରଟା ଟିସୁ ଏ। ଆଚ୍ଛା, ଆଚ୍ଛା। ଇତାର ୱାର୍କ ଟିକେ ଭଲସେ ଦେଖମା। ଇ ଧଡ଼ିଟା ଟିସୁ ଅଛେ। ଧଡ଼ିଟା ଟିସୁ। ଆର୍ ଇଟା କେନ୍ତା କାମ ହେଇଛେ ଇଟା? ଇ ଡିଜାଇନଟା ଦୋଳ ବେଦି ରହୁଛେ। ଦୋଳ ବେଦି। ଇଟା ପାଟରେ ଅଛି। ଇଟା ପାଟରେ ଅଛେ ନାଇଁ? ପାଟରେ। ଆର୍ ଇ ବଡିଟା ପାଟରେ ରହୁଛେ। ପାଟରେ। ଆଚ୍ଛା, ଆଚ୍ଛା। ତ ମୋର୍ ହିସାବେ 16-17 ହଜାର ତକ୍ ତ ନାଇଁ ପଡ଼େ ଇଟା। କେତେ ପଡ଼ବା? 15,500। 15,000? 500। 15,500। ଯଦି ଆଞ୍ଚଲଟା ଟିସୁରେ ୱାର୍କ ହେଇଥିତା ତ ହେଇ 17-18 ହଜାର ତକ୍ ଆଏତା। ଦେଖୁନ୍, ପୁରାପୁରି ନୂଆ କଲେକ୍ସନ୍, ଏକ ଫୁଲିଆ ଧଡ଼ି ବାନ୍ଧ ମଇଦେ, ଫିର୍ ଇଟା ବୁଟି ୱାର୍କ ହେଇଛେ କଲର୍ କଲର୍ ବାଲା। ଆର୍ ଦିହି ସାରା ବି ଆପଣମାନଙ୍କୁ ମାନେ ଇଟା ଦୋଳ ବେଦି ଡିଜାଇନ୍ ଏ? ହଁ, ଏଟା ଚେକ୍‌ରେ ଅଛି। ଆଚ୍ଛା, ଚେକ୍‌ରେ ଆପଣଙ୍କୁ ଏନ୍ତା ମଝି ମଝି କ୍ରସ୍‌ରେ ଫୁଲ୍ ଡିଜାଇନ୍ ମିଲୁଛେ। ଆର୍ ଦେଖୁନ୍, ଦୋଳ ବେଦିର ଗୁଟେ ମସ୍ତ କଲେକ୍ସନ୍ ଦେଖୁନ୍। ଏଟା ବି 15,500। 15,500 ଟଙ୍କା ପଡ଼ବା। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍ ଏ, ଲେଟେଷ୍ଟ କଲେକ୍ସନ୍ ଏ। ଦେଖୁନ୍, ଇ ଭେରାଇଟି, ଇଟା କେତେ? ହାଫ୍ ଟିସୁ। ହଁ, ଇଟା ହାଫ୍ ଟିସୁ ଏ ନାଇଁ? ହଁ, ଏଟା ଦେଖୁନ୍। କପର ସଲଫେଟ୍‌ରେ ଆମର ରେଡ୍। ରେଡ୍, ବଢ଼ିଆ। ଧଡ଼ି ଉପରେ ବୋଇତ ଡିଜାଇନ୍। ଦେଖୁନ୍ କେନ୍ତା ଲୁକ୍ ଆସୁଛେ। ହାଫ୍ ଟିସୁ କଲେକ୍ସନ୍ ଏ। 18,500। 18,500 ଇତାର ରେଞ୍ଜ ରଖା ହେଇଛେ। ତ ଆଜିର୍ ଭିଡ଼ିଓର ଲାଷ୍ଟ ପାଟ କଲେକ୍ସନ୍ ରହିଗଲା, dark Rama green colour with red colour ଥି ଇଟା ମାନେ ମ୍ୟାଚିଂ କରାହେଇଛେ। ଦେଖୁନ୍, ଆପଣଙ୍କୁ ରେଡ୍ କଲର୍‌ରେ ହେତାର ଆଞ୍ଚଲ କାମ ବି ମିଲବା। ନାନୀ, ଇ ସବୁ ଯେନ୍ ଲାଇନିଂ ୱାର୍କ ହେଇଛେ, ଇଟା ବି ଟିସୁ ଏ କି ପାଟ ଏ? ପାଟ ସୂତା ଏ। ପାଟ ସୂତା ଏ ନାଇଁ? ଠିକ୍, ଠିକ୍। Lining blouse. ବ୍ଲାଉଜରେ ଲାଇନିଂ ୱାର୍କ। ଇଟା କେତେ କହୁଛନ୍? ଏଟା 16,300। 16,300 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ତ ଇହାଦେ ଆମେ ଦେଖମା ଅରିଜିନାଲ୍ ଟିସୁ ପାଟ କଲେକ୍ସନ୍। ନାନୀ ଘରେ ଗନି ଗନି କରି ଦୁଇ ଚାରିଟା କଲେକ୍ସନ୍ ଦେଖାବେ। ଆପଣଙ୍କୁ ଅଧିକା କଲେକ୍ସନ୍ ଦରକାର ତ ନାନୀଙ୍କର ସାଙ୍ଗେ କଣ୍ଟାକ୍ଟ କରବେ। ଭିଡ଼ିଓ କଲ୍‌ରେ ଦେଖେଇ ପାରବା। ଭିଡ଼ିଓ କଲ୍‌ରେ ଦେଖେଇ ପାରବେ। ଖାସ୍ ଟିସୁ ଶାଢ଼ୀ। ହଁ। ଠିକ୍। ଯେନ୍ ଶାଢ଼ୀ ବି କହେବେ, ଯେନ୍ତା ଟାଇପ୍‌ର ବଲବେ, ମତେ ସ୍କ୍ରିନଶଟ୍ ପଠାବେ। ହଁ। କି ବତାବେ। ହଁ। ବେଲେ ଆମେ ଟିକେ ଫ୍ରି ହେଲେ ଭିଡ଼ିଓ କଲ୍ ଭିଡ଼ିଓ କଲ୍‌ରେ ଦେଖେଇ ପାରବେ। ଫଟୋ। ହଁ, ହଁ।